ହେ କଲର୍ ଯେନ୍ ତମେ ଦେଖୁଛ ମୋବାଇଲ। ଜୁହାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ବ୍ଲଗରେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ସାଙ୍ଗମାନେ, ଇଟା ଦେଖୁନ୍, ଆମେ ତିନି ଜଣ ବାହାରି ପଡୁଛୁ ଗୁଟେ ଜାଗାକେ। ସେଟା ବି କେତେ ଖୁସ୍ ଅଛେ, ଦେଖିପାରୁ। କେନ୍କି ଯାଉଥିମି? ଆମ ଲେଡିଜ୍ ମାନଙ୍କର ହେଟା ପ୍ରୋବ୍ଲେମ୍, ସପିଂ କରବାରଟା। ତ ଦେଖୁନ୍, ଏଇଟା ଆମେ ବାହାରି ପଡୁଛୁ ଆମେ ତିନି ଜଣ ସପିଂ କରବାର୍ ଲାଗି, ହେଟା ବି ମୋର୍ ଲାଗି। ସମ୍ବଲପୁରୀ ଶାଢ଼ୀଟା ଘିନବାର୍ ଲାଗି ଆମେ ଯାଉଛୁ। ଆମେ ଯାଉଛୁ ରେମେଣ୍ଡାକେ। ଆଉ ଦେଖୁନ୍, ଦୁଇ ସାଇଡ୍ରେ କେନ୍ତା ପୁରା ମସ୍ତ ସିନ୍ ଥିଲା ଫ୍ରେଣ୍ଡ ମାନେ, ପୁରା ଗ୍ରୀନ୍ ଗ୍ରୀନ୍ ଦୁହି ସେ ଭିଉଟା, କେନ୍ତା ସୁନ୍ଦର ଭିଉ ପୁରା ଦେଖୁନ୍, ମସ୍ତ ଲାଗୁଥିଲା। ଆଉ ପୁରା ଗାଁ ଗହଲି ତ ଆପଣ ଜାନିଛନ୍ କେତେ ଭଲ୍ ଲାଗ୍ସି, ଆଉ ମତେ ତ ଗାଁ ଗହଲି ହେନ୍ତି ଭଲ୍ ଲାଗ୍ସି, ଆପଣମାନେ ଜାନିଛନ୍ ଏଟା। ପ୍ରାୟ ଭିଡିଓରେ ମୁଇଁ କହିଛେଁ, ଗାଁ ସାଇଡ୍ ଗଲେ କି ମୁଇଁ କହେସି ଜିନିଷଟା, ଗାଁରେ ପୁରା ଶାନ୍ତି ଲାଗ୍ସି। ତ ଏଇଟା ଆମେ ପୁରା ଏନ୍ଜୟ କରି କରି, ହସି ହସି ମଜା କରି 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 ଯାଉଥିଲୁ ଏଇଟା ରେମେଣ୍ଡାକେ। ତ ଦେଖୁନ୍ କେତେ ସୁନ୍ଦର ସୁନ୍ଦର, ବୋଲେ ଧାନ ଗଛ ମାନେ ସୁନ୍ଦର ଦିଶୁଛେ ପୁରା। ତାପରେ ଦେଖୁନ୍, ଇନ ନା ନଦୀ ସାଇଡ୍ରେ ଇନ ପୂଜା ହଉଥିଲା ସାୟଦ, ମତେ ଯାହା ଲାଗୁଛେ ବାଲିଯାତ୍ରା କିଛି ଏନ୍ତା ହଉଥିଲା, ଯେନ୍ଟା କି ପୁରା କନଫର୍ମ ତ ନାଇଁ ନ ମୁଇଁ, ବାକି ହେନ୍ତା କିଛି ଥିଲା, ଦେଖବାର୍ କେନ୍ତା ଲାଗୁଥିଲା। ଏଇ ବାଲିଯାତ୍ରା ସରିଛେ। ତାପରେ ଦେଖୁନ୍, ଆମେ ପହଞ୍ଚି ଆସିଲୁ ଏଇଟା ରେମେଣ୍ଡାକେ, ଆଉ ଏମାନଙ୍କର ତାହାକୁ ମୁଇଁ କଲ୍ କରିଥିଲି, ତ ତାପରେ ଘରେ ଆସିଲୁ ଆଉ ଶାଢ଼ୀ ମାନେ ଦେଖଲୁ। ଫ୍ରେଣ୍ଡ ଦେଖୁନ୍, ମୁଇଁ ଆପଣଙ୍କୁ କେତେଟା ଶାଢ଼ୀ ଦେଖଉଛେଁ, ଯେନ୍ଟା କି ମତେ ଯେନ୍ଟା ପସନ୍ଦ ଲାଗିଥିଲା ହେଲା। ଶାଢ଼ୀ ମାନେ ମୁଇଁ ଆପଣଙ୍କୁ କେତେଟା ଦେଖଉଛେଁ, ସୁନ୍ଦର ସୁନ୍ଦର ଶାଢ଼ୀ ଭଲ୍ ଲାଗୁଥିଲା ଫ୍ରେଣ୍ଡ। ଦେଖୁନ୍, ଯେନ୍ ଆଗ ଦେଖିଲା ହେଟା ଭଲ୍ ଲାଗୁଥିଲା, ଏଇଟା ବି ମତେ ବହୁତ ଭଲ୍ ଲାଗୁଥିଲା। ଆଉ ଆଗକେ ଦେଖଉଛେଁ, ଆଉ ଏତାର ମୁହଁ ବି ମତେ ଭଲ୍ ଲାଗୁଥିଲା, ମୁଇଁ ଆପଣଙ୍କୁ ଦେଖଉଛେଁ, ଟିକେ ଅଟକୁନ୍। ବଢ଼ିଆ ଆମର ଯଦି କିନ୍ଦରୁଥିଲା ଏଇଟା, ତାହାକେ ଦେଖାରେ କହିଲି ଆଉ ଭିଡିଓ ବନଉଥିଲି। ଆକ୍ଚୁଆଲି ଆଗରୁ ଭିଡିଓ ନାଇଁ ବନେଇ, କାହେଲେ କି ନା ମତେ ବି ଶାଢ଼ୀ ମାନେ ଆଉ ଭଲ୍ ଭଲ୍ ଆହୁରି ଶାଢ଼ୀ ମାନେ ଦେଖାଲେ, ବାକି ଭିଡିଓ ନାଇଁ ବନେଇ। ମୁଇଁ ତାହାକୁ ପଛେ ମୁଇଁ ଘିନି ସାରିଲା ପରେ ତାହାକୁ ପଚରାଲି, ତାପରେ ଭିଡିଓ ବନାଲି, ସେ ହଁ କହିଲେ ବୋଲେ ତାପରେ କଲି। ତ ଆମେ ଯାଇଥିଲୁ ରେମେଣ୍ଡାର ସାଇରା ହ୍ୟାଣ୍ଡଲୁମ୍ ନିକେ ଯାଇଥିଲୁ, ଯେନେ କି ମୁଇଁ ଇନଷ୍ଟାଗ୍ରାମରୁ ଦେଖିକରି ଯାଇଥିଲି ଫ୍ରେଣ୍ଡ। ଇନଷ୍ଟାଗ୍ରାମ ତାକର ଭିଡିଓ ମାନେ ମୁଇଁ ଦେଖିଲି, ଆଉ ତାପରେ ଏଇଟା ମୁଇଁ ଯାଇଥିଲି। ତ ଆଉ ଝନେ ବି ଯାଇଥିଲେ, ତ ତାହାକୁ ଶାଢ଼ୀ ଯେନ୍ଟା ଦରକାର ଥିଲା, ସେନ୍ତା ଶାଢ଼ୀ ମାନେ ତାହାକୁ ଦେଖଉଥିଲେ ଦେଖୁନ୍। ଆଉ ଇଆଡ଼େ ବି ଝନେ ଥିଲେ, ଏନ୍ତା ଭଉଣୀ ଗୁଟେ ଆସିଥିଲେ, ଯେ କି ଶାଢ଼ୀ ମାନେ ଏନ୍ତା ବହୁତ ସାରା ଦୁଇ ତିନିଟା ଶାଢ଼ୀ ନେଲେ, ସେ ଦେଖୁଥିଲେ ଶାଢ଼ୀ ମାନେ। ଆଉ ଇହାଦେ ତ ଫ୍ରେଣ୍ଡ ବିହାଘରିଆ ଷ୍ଟାର୍ଟ ହେଇଗଲାନ, ଆପଣମାନେ ଚାହିଁଲେ ନେଇ ପାରବେ ଆରାମସେ, ତାକର ଘରକେ ଆସିକି ନେଇ ପାରବେ। ଆଉ ବହୁତ ସାରା ଡିଜାଇନ ମାନେ ଅଛେ, ସବୁ ଟାଇପର ଶାଢ଼ୀ ମାନେ ଅଛେ, ତ ଆପଣ ଆସିକରି ଦେଖିପାରବେ। ମୁଇଁ ବି ତାପରେ ଦେଖୁନ୍ ଆପଣଙ୍କୁ ଶାଢ଼ୀ ଟିକେ ଦେଖେଇ ଦଉଛେ। କାଲିକେ ଆମର ଜ୍ୟୋତି ତ ଦେଖାଲା, ମୁଇଁ ତାପରେ ଫେର୍ ଦେଖିଲି କେନ୍ତା ଅଛି, ଆଉ ଥରେ ଦେଖସି କହିଲି। ଆଉ ମୁଇଁ ବହୁତ କନଫ୍ୟୁଜ ଥିସି। ମୁଇଁ ଶାଢ଼ୀ ଟାଇମରେ ନା ମୁଇଁ ସିଲେକ୍ଟ କରି ସାରିଥିଲି ନା, ମୋର୍ ଶାଢ଼ୀଟା ପ୍ୟାକିଂ ବି କରି ସାରିଥିଲି ନା, ଫେର୍ ଆପଣଙ୍କୁ ମୁଇଁ ଅଲଗା ଶାଢ଼ୀ ମାନେ ଦେଖଉଛେଁ, ବଲକି ଅଲଗାଟା ନେମି କେଁ କି ନା ନେମି ବୋଲି ପୁରା କନଫ୍ୟୁଜ ଥିଲି। ଆଉ ଶାଢ଼ୀ ମାନେ ବହୁତ ଭଲ୍ ଆଉ ମସ୍ତ ମସ୍ତ ଡିଜାଇନ ମାନେ ଥିଲା, ବାକି ମୁଇଁ ଭିଡିଓ ନାଇଁ ବନେଇ, ବହୁତ କମ୍ ଭିଡିଓ ବନେଇଛେ। ତାପରେ ଦେଖୁନ୍ ଆମେ ପଲେଇ ଆସିଲୁ। ଆମେ ଏତେ ହସି ମଜା କରୁଥିଲୁ, ଆମେ ଭାବୁଥିଲୁ ସନ୍ଧ୍ୟାରେ କିନି, ଘରକେ ଗଲେ ଗାଲି ଖାଇବୁନ ଏଇଟା ବୋଲିକରି, ବାକି ଏନ୍ତା କିଛି ନାଇଁ। ତାପରେ ଦେଖୁନ୍ ଆମେ ପଲେଇ ଆସିଲୁ ସ୍ମାର୍ଟ ବଜାରକେ, ଆଉ ଏନ ଟିକେ କେତେ ସପିଂ କଲୁ, ଯେନ୍ଟା କି ସୁପ୍, ଦଲିଆ, ହେଟା କାଣା ଟିକେ ଘିନା ଘୁନି କଲି ମୁଇଁ। ଆଉ ତାରପରେ ଆମେ ପଲେଇ ଆସିଲୁ ଫୁଡ୍ କୋର୍ଟକେ। ଆଉ ଇନୁ ଆମକୁ ଖାଇବାର୍ ନାଇଁ ଥି, ଆମକୁ ଇନୁ ପାର୍ସଲ ନେବାର୍ ଥିଲା। ଆମକୁ ମିଷ୍ଟି ଲାଗି ନେବାର୍ ଥିଲା ଆମର କାଁ କହେସନ୍ କି, ସରି, ଢୋସା। ହଁ, ଭୁଲି ଯାଉଥିଲି, ଢୋସା ନେବାର୍ ଥିଲା। ମିଷ୍ଟି କଲ୍ କରିଥିଲା, ତାହାକେ ଢୋସା ଆଜି ଦରକାର ବୋଲିକିରି, ଢୋସା ଆନ୍ ବୋଲି କହେଲା ବୋଲେ ତାର୍ ଢୋସା ପାର୍ସଲ କଲୁ ଯୁଡ଼େ, ଆଉ ତାପରେ ଆମେ ପଲେଇ ଆସିଲୁ। ଆଉ ଏଇଟା ଦେଖୁନ୍, ତାପରେ ନା ସେ କାଁ ଗୁଟେ କହୁଥିଲି, କାଣା ବା, ହଁ, ତ ଏଇ ଟାଇମ୍ରେ ଆମେ ନା ନାଟକ ମିଷ୍ଟି ବାପା ଗାଡ଼ି ଆଣିଥିଲେ, ତ ଆମେ ନା ଭୁରକୁଟି କରୁଥିଲୁ। ମୁଇଁ କାଣା କରୁଥିଲି ଭୁଲି ଯାଉଛେ, କାଲି ଏ ଭିଡିଓଟା ହେଇଗଲାନ 2-3 ଦିନ, ତ ସେଥିର୍ଲାଗି ମୁଇଁ ଟିକେ ନାଟକ ଚାଲିଛେ। ଆଉ ଏଇ ଗୁଟେ ଭିଡିଓରେ ନା ପୁରା ମୋର୍ ସପିଂର ଆଉ କାଁ କହେସନ୍ କି ପୁରା ମୋର୍ ବିଦାୟ ଯେନ୍ଟା ମୋର୍ ମା ଘରୁ ଶାଶ୍ ଘରକେ ତ ଅଛେ, ଯେତେଟା ମୁଇଁ ବନେଇଛେ ଭିଡିଓ। ହେଲେ ଅଲରେଡ଼ି ବହୁତ ଭିଡିଓ ମୋର୍ ପାଖେ ଥିଲା, ମୋର୍ ଷ୍ଟୋରେଜ୍ ପୁରା ଫୁଲ୍ ହେଇଥିଲା, ସେଥିର୍ଲାଗି ମୁଇଁ ଭିଡିଓ ନାଇଁ ବନଉଥାଇ। ବହୁତ ସାରା ଭିଡିଓ ଡିଲିଟ୍ କରିଦେଲି, ତାପରେ ଏକ ମୁଇଁ ଭିଡିଓଟା ଏଗୁଡ଼ା ଉତ୍ପାତ ନାଇଁ ହବ। ତାପରେ ମିଷ୍ଟିକେ ଆମର ଜ୍ୟୋତିକେ ସୋର୍ସ କରୁଥିଲା, ତ ଏଇଟା ପାଏନ୍ ବୋତଲ ଗୁଟେ ନେଇଯାଇଥିଲା। ତ ଏଇଟା ଆମେ ଦୁଇ ଜଣ ଆଇଥିଲୁ। ଆମେ ବାନ୍ଧୁଟିକରା ଛକରେ ଏଇଟା ଅର୍ଡ଼ର ଦେଇ ଦେଇଥିଲୁ, ବୋଲେ କାକାକେ କହିଥିଲୁ ଯେ ସୁପ୍ ଆମର ଲାଗି ବନେଇ ଦିଅ, ରେଡ଼ି କରିଥ ବୋଇଲୁ, ଆଉ ତାପରେ ଆମେ ଯାଇଥିଲୁ ଏଇଟା। ତ ଆସଲୁ, ଦେଖଲୁ ଦାଦା, କାକା ଏଇଟା ସୁପ୍ ବନଉଥିଲେ, ଆଉ ତ ଆମେ ଏଇନା ଭୁରକୁଟି ଆମର ଚାଲୁଛେ। ତ କାଣା କହା ଚାଲୁଥିଲା ଏଇଟା। ତ ଆମର ଚିକେନ୍ ସୁପ୍ ତିନିଟା ଏଇଟା ଅର୍ଡ଼ର କରିଥିଲୁ, ତ ଆମର ସବୁ ଦେଖୁନ୍ ରେଡ଼ି ହେଇଗଲାନ ପୁରା। ତ ଇହାଦେ ଆମେ ପିଇମୁ ଗରମ ଗରମ ଚିକେନ୍ ସୁପ୍। ଖାଲି ଥଣ୍ଡା ଲାଗୁଥିଲା ଫ୍ରେଣ୍ଡ, ଗାଁ ଗହଲି ଏରିଆ ହେ କେନ୍ତା ଥଣ୍ଡା ଲାଗ୍ସି। ତାପରେ ଫ୍ରେଣ୍ଡ ଦେଖୁନ୍, ଏଇଟା ହଉଛେ ଆର ଦିନର ଭିଡ଼ିଓ ଏ। ଆଉ ଏଇଟା ଆମେ ଯାଉଛୁଁ ସପିଂ କରବାର୍ ଲାଗି ମିଷ୍ଟିର୍ ଲାଗି। ଆଉ ଆମେ ମିଷ୍ଟିର୍ ଲାଗି ଘିନବାର୍ କେ ଡ୍ରେସ୍ ଯାଇଥିଲୁ। ତ ମତେ ଯେନ୍ତା ନୁଡ଼ୁଥିଲା ଏନ୍ତା ନାଇଁ ପାଇଲି। ବହୁତ ସାରା ଦୁକାନ ମାନେ ଗଲି, ତାପରେ ନାଇଁ ମିଲଲା ଏତେ। ଆଉ ଯେନୁ ମିଲେ କିନି ସେନୁ ବେଶୀ ରେଟ୍। ଆଉ ମୋର୍ ବଜେଟ୍ଟା ଆପଣ ଜାନିଛନ୍, 10,000 ଥିଲା। ବାକି ଫିର୍ ମୋର୍ ବାପା ମତେ 5000 ଟଙ୍କା ଫିର୍, 5000 କହିଲା, 500 ଟଙ୍କା ଫିର୍ ଅତକା ଦେଇଥିଲେ। କାଏଁ କି ମୋର୍ ଶାଢ଼ୀ ମିଷ୍ଟିର ବାପାଟା ହେଇଥିଲା, ବାକି ମିଷ୍ଟିର ଟିକେ ଇଆଡ଼୍ ସିଆଡ଼୍ ଥିଲା, ବୋଲେ ଅଧା ପଇସା ଏନ୍ତା ରହିଥିଲା। ତ ଫିର୍ ମୋର୍ ବାପା 500 ଟଙ୍କା ମତେ ଅତକା ଦେଲେ। ଆଉ ତାପରେ ଆମେ ମିଷ୍ଟି ଲାଗି ଇଟା ଡ୍ରେସ୍ ଆନଲୁ। ଆଉ ତାପରେ କେନେ ଆନଲି ହେଟା ବି ଆପଣଙ୍କୁ ଦେଖାମି। ତାପରେ ଦେଖୁନ୍ ଫ୍ରେଣ୍ଡ, ଇଟା ଆମର କାଁ କହେସନ୍, ବୁକ୍ ଫେୟାର୍ ଲାଗି ନା ଷ୍ଟାର୍ଟ ହେଇଗଲାନ, ରେଡ଼ି କରୁଛନ୍। ସେଟା ବୁକ୍ ଫେୟାର୍ ହେବା 19 ତାରିଖରୁ, ଆପଣମାନେ ଦେଖି ଆସବେ। ମାନେ ମୋର୍ ଖଞ୍ଜା ତ ରେଡ଼ି ହେଲାନ, ଚାଲୁନ୍ ଦେଖଉଛେଁ କାଁ କାଣା ଅଛି ହେଲା। ଇଥିନ୍ ଅଛେ ବାଦାମ, ମଖଲି, ଶୁଖା ବୋଲେ କଞ୍ଚା ମଖଲି, ସେଟା ଶୁଖେଇ ଦେଇଛେଁ। ତାପରେ ଏଇଟା ଦେଖୁନ୍, ଇଥିନ୍ ଅଛି ଚିପ୍ସ ମାନେ ଅଛେ, ନଲି ଚିପ୍ସ, ଚନା କାଣା ହେଟା ସେଟା ମିଷ୍ଟି ଲାଗି। ଏଇଟା ସାବୁନ ଅଛେ, 10 ଖଣ୍ଡ ଅଛେ ବାଗିର୍ ଲାଗୁଛେ। ଆଉ ପଡ଼ି ଯାଉଛେ ଗୋ, ପାଉଡର, ଫେୟାର ଲଭଲି ଯେନ୍ଟା, ଥଣ୍ଡା ହେଇକି ସୁଁ ସୁଁ ହଉଛେ। କୁରକୁରି ପୁଡ଼େ ମିଷ୍ଟିଟା ପଡ଼ିଛେ। ଆଉ ଇନ ଅଛେ ମିଷ୍ଟି ଲାଗି ଖାରା ନମକିନ୍, ଛୋଟ ଛୋଟ ଗଜା ଏଇଟା। ଇନ ଅଛେ କେଲା, ସେଓ, ସାନ୍ତରା। ଆଉ ଇଟା ହଉଛେ ପାପଡ଼ି ବାହାଟିବାର୍ ଲାଗି ଇଟା। ପାପଡ଼ି ଯେନ୍ ଥିସି। ଆଉ ଇଟା ମକା ଚିପ୍ସ ମିଷ୍ଟି ଲାଗି, ମିଠା। ହଁ, ମୋର୍ ଲାଗି, ମିଷ୍ଟି ଲାଗି ପରେ। ହଉଛେ ମାଲପୁଆ। ମାଲପୁଆ ଇଥର ଦେବ ବୋଲି କହିଥିଲି। କାଲି ଗଲା ଥର ଝିଲପି କହିଥିଲି, ଇଥର ମାଲପୁଆ। ମତେ ଯେନ୍ଟା ମନ୍ ଲାଗ୍ସି ଖାଇବାର୍ କେ, ମୁଇଁ ହେଟା କହେସି। ତ ଆଉ ବାକି କାଣା ଅଛି ଦେଖଉଛେଁ। ଖଞ୍ଜା ଦେଖଲ, ଇହାଦେ ଚାଲୁନ୍ ଦେଖାମି ସମ୍ବଲପୁରୀ ଶାଢ଼ୀ କେନ୍ଟା ଆନିଛେ ମୁଇଁ ଯେ, ଯେନେ କାଲିକା ଯାଇଥିଲି। ଶୁଣ ନା ଫ୍ରେଣ୍ଡସ୍। ବାପରେ ଫ୍ରେଣ୍ଡସ୍। ମୋର୍ ମା ନା ମୋର୍ ଲାଗି ଡ୍ରେସ୍ କିନି ଦେଇଛେ। ଡ୍ରେସ୍ କିନି ଦେଇଛେ। ତ ଚାଲୁନ୍ ଦେଖାମି କେନ୍ତା ସମ୍ବଲପୁରୀ ଶାଢ଼ୀ ଆନିଛେ, ମିଷ୍ଟର ବୋଲି କାଣା ଅନା ହେଇଛେ। ଏଇଟା ହଉଛେ ମିଷ୍ଟିର ବାପାର୍ ଲାଗି ଏଇଟା ପ୍ୟାଣ୍ଟ ସାର୍ଟ, ଆମର ମିଷ୍ଟିର ଡ୍ରେସ୍, ଯେନ୍ଟା କି ଆମେ ଆଜି ଆନି ଯାଇଥିଲୁ। ତ ଦେଖୁନ୍, ଏଇଟା ମିଷ୍ଟିରଟା। ଏଇଟା ଆମେ କେନ୍ କେନ୍ ଶାଢ଼ୀ ମାନେ ଘିନୁଛୁ। ବିକୁଛେ। ତ ଏଇଟା ମିଷ୍ଟିଟା ଛାଡୁନ୍, ମୋରଟା ମୁଇଁ ଦେଖଉଛେଁ। ପହଲା ମୋରଟା ରହୁନ୍। ହଁ। ଶୁଣୁନ୍, ମୋର୍ ମା ଟା କାଟି ଦେବା, ମୋର୍ ଲାଗି ଚାଉମିନ ବନେଇ ଦେବା। ଆଉ ସାଇକେଲରେ ମୁଇଁ ଲଗାମି। ଆଉ ହବା ଦେମି। ହବା ଦେବା। ତ ଏଇଟା ଆମେ ରେମଣ୍ଡା କେ ଯାଇଥିଲୁ କାଲିକା, ଜ୍ୟୋତି, ମୁଇଁ, ମିଷ୍ଟର ବାପା କରି। ମୁଇଁ ବି ଯାଇଥିଲି। ହଁ, ଠିକ୍ କରିଥିଲୁ। ତ ଦେଖୁନ୍, ମୋର୍ ସମ୍ବଲପୁରୀ ଶାଢ଼ୀ ଏଇଟା, ମୋର୍ ଥଣ୍ଡା। ଆଉ ଏଇଟା ମୋର୍। ଦେଖୁନ୍, ଇ ଶାଢ଼ୀ ମୁଇଁ ଆନିଛେଁ କାଲିକା, ଆମର୍ ରେମଣ୍ଡା ଯାଇଥିଲୁ ଆମେ। ତ ଦେଖଉଛେଁ, ଏ ଶାଢ଼ୀ ଦେଖୁଥିଲ, ଇଆଡ଼େ ସିଆଡ଼େ ରହିଛେ। ଦେଖଉଛେଁ, ହଁ, ଦେଖୁନ୍। ତ ଇ ଶାଢ଼ୀ ମୁଇଁ ଆନିଛେଁ କାଲିକା। ଆଉ ମତେ ଆନବାର୍ ଥିଲା ଏନ୍ତା ଶାଢ଼ୀ ଗୁଟେ, ଆଗଲା ଥର ବି ଭାବିଥିଲି ଭାଇ, ଦଶହରା ମାସେ ବି ଏନ୍ତା ଶାଢ଼ୀ, ବାକି ଡବଲ ବର୍ଡର ମତେ ମିଲି ଯାଇଥିଲା ତ ଆନି ପକେଇଥିଲି। ତ ଦେଖୁନ୍, ଏଇଟା କେନ୍ତା ଲାଗୁଛେ କହେବେ। ଡବଲ ବର୍ଡର କହୁଛେ, ସରି, ଏଇଟା ଡବଲ ସପ୍ଟା ଥିଲା। ତ ଏ ଶାଢ଼ୀଟା ପୁରା ଏନ୍ତା ଅଛେ। ଆଉ ପିଙ୍କ କଲର୍ ଟାଇପ୍ର ଏ, ବାକି ମତେ ଭଲ୍ ଲାଗଲା। ମୁଇଁ ରେଡ୍ କଲର୍ କିଛି ବି ଖଇରା ନୁରୁଥିଲି, ଖଇରା କଲର୍ ନାଇଁ ମିଲଲା ମତେ, ଏତ୍କି ଭଲ୍ ନାଇଁ ଲାଗଲା। ଥିଲା ସେନ, ଭଲ୍ ନାଇଁ ଲାଗଲା, ବାକି ହେଥିର୍ ଲାଗି ଇ ଶାଢ଼ୀ ଟିକେ ଜହ ଭଲ୍ ଲାଗଲା, ତ ଆନି ପକେଇଛେଁ ଦେଖୁନ୍। ଏନ କିଛି ପ୍ରୋଗ୍ରାମ୍ ହେଲେ ଏନ୍ତା କିଛି ପିନ୍ଧବାର୍ ଲାଗି, ବାକି ମୁଇଁ ଏତେ ସମ୍ବଲପୁରୀ ତ ନାଇଁ ପିନ୍ଧେ। ଆଉ ଇ ଶାଢ଼ୀ ମତେ ପଡ଼ିଥିଲା 7000, ସେମାନେ 7500 କହୁଥିଲେ, ବାକି ମୁଇଁ ପଟେ ପୁଟାରେ 7000 ତକ୍ ଦେଇଛେଁ। ତ କେନ୍ତା ହେଇଛେ ଯେ କହୁନ୍, ଭଲ୍ ହେଇଛେ କି ନାଇଁ କହେବେ ହେଲା। ଛଚେ। ଆଉ ମିଷ୍ଟି କିନ୍ହାଲା ନ ତାରଟା, ତାର ଭିଡ଼ିଓ ନାଇଁ ବନାଲିଛେ। ତ ଏଇଟା ଥିଲା ମୋର୍ ଶାଢ଼ୀ, ଆଉ ମୋର୍ ମା ଘରେ ଏଇଟା ଦେଇଛନ୍। ଆମର୍ ସବୁ ବର୍ଷ ପଇସା ନେସି, ଏ ବର୍ଷ ଏଇଟା ଶାଢ଼ୀ ନଉଛେ। କେନ୍ତା ଦିଶୁଛେ ମତେ ଯେ, ମତେ ତ ଭଲ୍ ଲାଗୁଛେ। ଆଉ ଖାଲି ଆପଣ କହିବେ କେନ୍ତା ଲାଗୁଛେ ହେଲା। ଆଉ ଏଇଟା ମୁଇଁ ସେ ମୋର୍ ମା ଘରେ ଯେନ୍ ଦେଇଥିଲେ ମତେ, ଏଥିନ ଲାଗି ଭଲ୍ ଲାଗୁଛେ ବେଶୀ କରି ମୋର୍ ଏଇଟା ଭଲ୍ ଲାଗ୍ସି। ମୋର୍ ମା ଘରେ ଯେନ୍ ମତେ ଦେଇଥିଲେ, ଆମର୍ ଏ ଦଶହରାରେ ଯେନ୍ ଦେଇଥିଲେ, ଦିଆରୀ ଦିନ 10,000 ଟଙ୍କା ଦେଇଥିଲେ ବୋଲେ ସେଥିନୁ ପଇସା ଏଇଟା ଘିନିଛେଁ। ମିଷ୍ଟି ବାପାର୍ ଲାଗି, ମିଷ୍ଟିର୍ ଲାଗି, ମିଷ୍ଟିର୍ ଲାଗି ଅତକା ମତେ ଖର୍ଚ୍ଚା ହେଲା, ପଇସା ସର୍ଟ ହେଲା ବୋଲେ ଫେର୍ ଫେର୍ 500 ଟଙ୍କା ଦେଲେ। 10,500 ମତେ ପଡ଼ଲା। ତ ସାଙ୍ଗମାନେ, ଆଜିର୍ ଭିଡିଓ ଏତ୍କି ଥିଲା। ଆପଣଙ୍କୁ ମୋର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଗୁଟେ, କମେଣ୍ଟ ଗୁଟେ, ସେୟାର ଗୁଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍‌କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। लाइक और सब्सक्राइब कर देना। ତ ଫ୍ରେଣ୍ଡ, ବାଏ।